ହାଏ ସାଙ୍ଗମାନେ, ଜୟ ମା ପାର୍ଖଣ୍ଡା। ଆପଣମାନେ କେନ୍ତା ଅଛନ୍? ଆମେ ସଭେ ଭଲ୍ ଅଛୁଁ। ଆର୍ କାଣା ସାଙ୍ଗମାନେ, ସବୁ ଭଲ୍ ଭାଲ୍ ତ? ଇଟା ଦେଖୁନ୍, ଇ ଆମ୍ ଗଛ୍ କେ, ଆମ୍ ଗଛ୍ ଜଗେଇଛନ୍ ମୋର୍ ହଜବେଣ୍ଡ। ତ ଇଟା ପରେ କଲମି ଆମ୍ ଗଛ୍, ତ ଇ ଡବାରେ ଏକା ରହିକରି ପରେ ଫଲବା ଛୋଟ୍ ହେଇକରି, ତ ହେଥିର୍ ଲାଗି ଉପରେ ରଖିଛନ୍। ବାକି କିନି ସେ ମାକଡ଼୍ ମାନେ ଆଇଲେ ଦେବେ ଉଡି ବେଲେ କିନି ସୋର୍ ପାଉଥିବେ ନ, କହେଲେ ବି ନି ଶୁନନ୍, ଇନ ହେବା ଯେ ବୋଲସନ୍। ତ ଇଟା ଦେଖୁନ୍, ସକାଲ୍ ସକାଲ୍ ଥିଲା, 6 ବାଜିଥିଲା। ତ ମୁଇଁ ଉପରକେ ପଲେଇ ଆସିଥିନି ଭିଡ଼ିଓ ବନାବାର୍ ଲାଗି। ଆଉ ମସ୍ତ ପବନ ଦଉଥିଲା, ବଢ଼ିଆ ଲାଗୁଥିଲା। ତ ଏନ ଫଟୋ ଫୁଟା ହେଲି ଆଉ ପଲେଇ ଆସିନି ତଲକେ, କାଣା କି ବଡ଼ମା ଫୁଲ୍ ଆନି ଦଉଥିବେ ନ, ସକାଲ୍ ସକାଲ୍ ଆନି ଦେସନ୍ ଫୁଲ୍। ତ ଚାଲ, ଫୁଲ୍ ଆନି ଦେଇଥିବେ, ଡାଲା ଡୁଲି ରଖିଦଉଁ ଆଉ ଚାହା ଚୁହି ଟିକେ ବନେଇ ଦେଇଥିମା, ଆଉ ପଛେ ପୂଜା ପାଠ୍ ଟିକେ କର୍ମା। ଚାହା ବନେଇ ଦେଇଥିଲେ କାଣା କି ଯେ ହେଲେ ବି ଦେସନ୍, ଆଉ ମା ବାବା ଚାହା ପିଆସନ୍ ବେଲେ କିନି ଚାହା ବନେଇକରି ହେଥିର୍ ଲାଗି ମୁଇଁ ରଖିଦେଇଥିସି। ଆଉ ଦେଖୁନ୍, ଚାହା ବନଉଛେଁ, ଲାଲି ଚାହା। ଆଉ ଆମେ ତ ଲାଲି ଚାହା ଏକା ପିଇସୁଁ, ଗୁରସ୍ ଚାହା ପିଇଲେ ବାବା ମାକେ ଏସିଡ୍ ହେଇଯାଏସି, ତ ହେଥିର୍ ଲାଗି ଆମେ ଲାଲି ଚାହା ଏକା ଇଟା ପିଉଛୁଁ। ଆଉ କିଏ କିଏ ମାନେ ଲାଲି ଚାହା ପିଇସନ୍ ଯେ ମତେ କମେଣ୍ଟ କରି କରି କହେବେ। ଆଉ ଦେଖୁନ୍, ଫୁଟିଗଲା ମୋର୍ ଲାଲି ଚାହା। ଆଉ ଚାହା ଫୁଟା ତ କହନି ନା ଯେତେ ଟାଇମ୍ ଲାଗ୍ବା ଯେ, କେତେ ଟାଇମ୍ ଲାଗ୍ବା, କମ୍ ଟାଇମ୍ ଏକା ଲାଗ୍ସି। ଆଉ ଚାହା ଚୁହି ବନେଇ ସାଇଲି। ଆଉ ଦେଖୁନ୍, ବାଦଲ୍ କରିଥିଲା, ତ ଆଜି ରବିବାର୍ ବି ଥିଲା, ତ ହେଥିର୍ ଲାଗି ପକୁଡ଼ି ଦୁଇଟା ଛାନ ବୋଇଲେ ଦାଦା, ବେଲେ ଏଟା ଛାନ୍ଲୁ ଛୁଟି ଦିନ୍ ଯେ। ଆଉ ପକୁଡ଼ି ପୁକୁଡ଼ା ଖାଇ ଖୁଆ ସାଇଲି, ଆଉ କିନି ପାଏନ୍ ଦେଲା ବେଲେ ଏଟା ପାଏନ୍ ଫେର୍ ଲଗେଇଲି ଉପରକେ। ଆଉ ଏଇଟା ଗୁଟେ ନଦୀର୍ ପାଏନ୍ ଲଗାସୁଁ ଖାଏବାର୍ ଲାଗି, ଆଉ ଗୁଟେ ନଲକୁଆଁ ଆମର୍ ବୋରିଂ ଅଛେ, ତ ବୋରିଂର ପାଏନ୍ ଲଗାସୁଁ ବଡ଼ଥି ଗାଧା ପାଧା କରବାର୍ ଲାଗି। ଆଘୁ କିନି ନଦୀର୍ ପାଏନ୍ ବି ବହୁତ୍ ସଫିସିଏଣ୍ଟ ହେଇଯାଉଥିଲା, ତ ନି ଲଗାବାର୍ ନି ପଡୁଥି ଦୁହି ନଟା। ଆଉ ଏଇଟା ଟିକେ ଆମର୍ଟା କାଣା ହେଇଯାଇଛେ ମୋଟର୍ ଟିକେ, ତ ହେଥିର୍ ଲାଗି କମ୍ କମ୍ ପଡୁଛେ।